ହ୍ୟାଲୋ ଆଜ୍ଞା, ନମସ୍କାର। ଆଉ ଆମେ ଆଗର ଭିଡିଓରେ ଦେଖିଥିନୁ, ବଡ ବଡ ଅନାରକଲି ଡିଜାଇନରେ ସବୁ ଘେର ବାଲା ଦେଖିଥିନୁ। ଆଉ ଆଜି ଦେଖମା ଆମେ ସର୍ଟ କୁର୍ତ୍ତି ମାନେ, ଖାଲି କୁର୍ତ୍ତି ମାନେ ଦେଖମା, ଆଉ ଛୋଟ ସାଇଜର ଘେର ଡିଜାଇନ, ଅନାରକଲି ଡିଜାଇନରେ ଦେଖମା। ତ ଭିଡିଓକେ ଷ୍ଟାର୍ଟ କରମା, ଚାଲୁନ୍। ଇଟା ଦେଖୁନ୍, ରେଡ୍ କଲରରେ ଅଛେ, ଇଟା ସବୁ ଛୋଟ ସାଇଜ ଲାଗି। ରେଡ୍ କଲରରେ ଅଛେ, ଦେଖୁନ୍, ରେଡ୍ ବ୍ଲୁ କମ୍ବିନେସନ ଅଛେ, ବ୍ଲୁର ସପ୍ତା ପଡ଼ିଛେ, ଇଆଡ଼େ ବର୍ଡର ପଡ଼ିଛେ, ଦେଖୁନ୍, ବ୍ଲୁର ଇଆଡ଼େ ଡିଜାଇନ ପଡ଼ିଛେ ଏନ୍ତା। ଦେଖୁନ୍, ଇଟା ମାନେ ସବୁ କମ୍ ବୟସର, ଛୋଟ ବୟସର, ଏଇ ଛୋଟ ହାଇଟର ଲୋକମାନକେ ବି ଇଟା ଆରାମ ସେ ହେଇଯିବା। ଆଉ ସେ ହିସାବେ ବନା ହେଇଛେ ସବୁ। ଦେଖୁନ୍, ଇଟା ବି ତଲେ ହେନ୍ତା ସପ୍ତା, ପଛାଡ଼େ ପ୍ଲେନ୍ ହେବା ଡଟେଡ୍ ଥାନରେ। ଇନ ସପ୍ତା ପଡ଼ିଛେ, ଇନ ବର୍ଡର ଡିଜାଇନଟେ ପଡ଼ିଛେ, ଇ ଡିଜାଇନ ଲାଗି ଆଉ ଟିକେ ଲୁକଟା ଆଉ ଟିକେ ଗର୍ଜିୟସ୍ ଦିଶୁଛେ। ଆଗେ ଘେର ବାଲା ଦେଖି ଦଉନ୍, ତାରପରେ ଆମେ ଦେଖମା କୁର୍ତ୍ତିକେ ଯିମା। ଇଟା ଗୋଟେ ଅଛେ ଦେଖୁନ୍, ଆମେ ସବୁ ବଡ ସାଇଜରେ ଦେଖିଥିନୁ, ଇଟା ସବୁ ଛୋଟ ସାଇଜରେ ଅଛେ। ଇଟା ଗୋଟେ କଟିଂ ଷ୍ଟାଇଲ ଅଛେ, ଆଉ ସାଇଡରେ ଯେନ୍ ଇଟା ବର୍ଡର ଡିଜାଇନ ଅଛେ, ଇଟା ନୂଆ ପୁରା ଲେଟେଷ୍ଟ ଡିଜାଇନ ହେ। ଇଟା ଗୋଟେ ଅଛେ ଫିର ନୂଆ ଡିଜାଇନ, ନୂଆ ଷ୍ଟାଇଲରେ। ଦେଖୁନ୍, ଇଟା ଲବଙ୍ଗ ଡିଜାଇନ କୁହାଯିବା ଇ ଥାନକେ, ଲବଙ୍ଗ ଡିଜାଇନ ଇଟା। ଆଉ ତଲେ ଦେଖୁନ୍, ଇଟା ଆମର ସପ୍ତା ଯେନ୍ ଡିଜାଇନ ପଡ଼ିଛେ, ଇନ ବି ଫିର ହେନ୍ତା ବର୍ଡର ଡିଜାଇନ ଲଗା ହେଇଛେ। ଇଟା ଲୁକ୍ସ ଭଲ୍ ଦିଶବା ବୋଲି, ଡିଜାଇନ ନୂଆ ହେବା ବୋଲି। ଆଉ ଇଟା ଦେଖୁନ୍, ଇନ ସପ୍ତା ପଡ଼ିଛେ, ଆଉ ହ୍ୟାଣ୍ଡ ଡିଜାଇନ ଦେଖୁନ୍, ହ୍ୟାଣ୍ଡ ଡିଜାଇନରେ ହେନ୍ତା ବର୍ଡର ଲଗା ହେଇଛେ ଦେଖୁନ୍ ଇଟା। ତାରପରେ ଇଟା ଗୋଟେ ଦେଖମା, ଇଟା ଫିର ବ୍ଲାକ୍ କଲରରେ ଅଛେ। ଇଟା ହେନ୍ତା ଘେର, ପୁରା ଘେରରେ କମି ନାଇଁ ନ ଆଜ୍ଞା। ଦେଖୁନ୍, ଚାର୍ ଆଡ଼େ ପୁରା ସବୁ ଆଡ଼େ ମସ୍ତ ସାଇଜ ପୁରା ଫିଟିଂ ହେବା। ଦେଖୁନ୍, ତଲେ ବି ହେନ୍ତା ଇଟା ସପ୍ତା ପଡ଼ିଛେ, ଇନ ସପ୍ତା ପଡ଼ିଛେ, ଆଉ ପଛ ଆଡ଼େ ପୁରା ପ୍ଲେନ୍ ରହବା। ଦେଖୁନ୍, ଇଟା ହେନ୍ତା ରହବା। ଚାଲୁନ୍ ଏବେ କୁର୍ତ୍ତି ମାନେ ଦେଖିଦେମା ଯେନ୍ଟା ଅଛି। ଦେଖୁନ୍, ଇଟା ଗୋଟେ ନୂଆ ଡିଜାଇନରେ, ନୂଆ ଲୁକ୍ସରେ ହେବା, ବକ୍ସ ପ୍ୟାଟର୍ନରେ ହେବା। ଦେଖୁନ୍, ବ୍ଲାକ୍ କଲର ଅଛି, ଆଉ ପଛ ଆଡ଼େ ଆମର ରେଡ୍ କଲର ଥାନ ପଡ଼ିଛେ, ଆଉ ହ୍ୟାଣ୍ଡ ବି ଆମର ହାତଟା ରେଡ୍ ଅଛି। ତାରପରେ ଇଟା ସବୁ ଛୋଟ ସାଇଜ ଲାଗି ବି, ଛୋଟ ସାଇଜ ଲାଗି, ଛୋଟ ମାନେ କମ୍ ବୟସର ଲୋକ୍ ଲାଗି, ଛୋଟ ହାଇଟର ଲୋକ୍ ମାନେ ବି ପିନ୍ଧିଲେ ସେଟା ହେଇଯିବା। ଇଟା ଗୋଟେ ଦେଖୁନ୍, ଇଟା ତ କମନ ଡିଜାଇନ ଏକା, ଇଟା ସପ୍ତା ଡିଜାଇନ ଯେନ୍ଟା ଅଛି। ଆଉ ପଛ ଆଡ଼େ ଇଟା ରେଡ୍ ଅଛି, ଇଟା ରେଡ୍ ଥାନ ପଡ଼ିଛି, ରେଡ୍ କଲର କପଡ଼ା ଅଛି। ଆଉ ଇଟା ହାତଟା ବି ଆମର ହ୍ୟାଣ୍ଡଟା ରେଡ୍ କଲର ପଡ଼ିଛି। ଆଉ କୁର୍ତ୍ତି ମାନେ ଇଟା ଯେନ୍ଟା ବଡ଼ ଲୋକର ଲାଗି କୁର୍ତ୍ତି ଯେନ୍ଟା ଇଟା ସବକୁ ହେବା ଇଟା, ସେ ଆମର ଫ୍ରି ସାଇଜ, ଫ୍ରି ସାଇଜ ନାଇଁ, ଫ୍ରି ସାଇଜ ଇଟା କୁହାଯିବା, ମାନେ ସବୁ ବଡ଼ ଲୋକକେ ହେଇପାରବା ଇଟା ତାର ମାନେ। ଦେଖୁନ୍ ଇଟା, ଇ ପ୍ୟାଟର୍ନ, ଇଟା ଗୋଟେ ନୂଆ ପ୍ୟାଟର୍ନ ହେ, ପୁରା ନୂଆ ସପ୍ତା ଡିଜାଇନ ପଡ଼ିଛି। ଦେଖୁନ୍, ପଛ ଆଡ଼େ ଇଟା ବି ହେନ୍ତା ରେଡ୍ କଲର ଥାନ ପଡ଼ବା, ଆଉ ହାତଟା ହେନ୍ତା ରେଡ୍ କଲର ଥାନ ପଡ଼ବା। ଇଟା ଗୋଟେ ଦେଖୁନ୍, ନୂଆ କଲରରେ, ବ୍ଲୁ କଲର। ଦେଖୁନ୍, ବ୍ଲୁ କଲରରେ ଅଛି। ଇଟା ସବୁ ଫ୍ରି ସାଇଜ ହେ, ସବକୁ ଲାଗିଯିବା ଇଟା। ଦେଖୁନ୍, ବ୍ଲୁ କଲରରେ ଅଛି, ନୂଆ ସପ୍ତା ପ୍ୟାଟର୍ନ। ପଛ ଆଡ଼େ ଦେଖୁନ୍, ଇଟା ବ୍ଲାକ୍ କଲରର କପଡ଼ା ପଡ଼ିଛି, ଆଉ ଆଗାଡ଼ି ଯେନ୍ ବ୍ଲୁ କଲର ସପ୍ତା, ଆଉ ହ୍ୟାଣ୍ଡ ଡିଜାଇନ, ହ୍ୟାଣ୍ଡ ବି ଅଛି ଆମର ବ୍ଲାକ୍ କଲର କପଡ଼ା ହାତଟା। ତାପରେ ଇଟା ଗୋଟେ ଅଛି ରେଡ୍ ଟେରାକୋଟା ଡିଜାଇନରେ ପଡ଼ିଛି। ଦେଖୁନ୍, ରେଡ୍‌ର ଟେରାକୋଟା ଡିଜାଇନ ଅଛି। ଦେଖୁନ୍, ପଛ ଆଡ଼େ ରେଡ୍ ଦେଲେ ଇଟା କଲର କମ୍ବିନେସନ ଭଲ୍ ନାଇଁ ଆସିଥିତା, ଏଥିର୍ଲାଗି ଇଟା ଟିକେ ଫେଡ୍ ରେଡ୍ ଦିଆ ହେଇଛି। ଦେଖୁନ୍, ଥାନ କପଡ଼ାଟା, ଏଥିର୍ଲାଗି ପୁରା କଲର କମ୍ବିନେସନ ମସ୍ତ ଦିଶବା। ଦେଖୁନ୍, ଏନ୍ତା ଅଛି, ପଛ ଆଡ଼େ ଇ କଲର ହେବା। ଦେଖୁନ୍, ଇଟା ହାତଟା ବି ସେ କଲର ଅଛି। ଦେଖୁନ୍, ଇଟା ଗୋଟେ ଅଛି, ଦେଖୁନ୍, ବ୍ଲାକ୍ କଲରରେ, କଲର ମସ୍ତ ଦିଶୁଛେ। ରେଡ୍ କଲରର ଇଟା ପ୍ୟାଟର୍ନଟେ, ନୂଆ ପ୍ୟାଟର୍ନଟେ। ଆଉ ହାତଟା ଦେଖୁନ୍, ହାତଟା ବ୍ଲାକ୍ ଆସିଛି, ବ୍ଲାକ୍ ଅଛି, ପଛ ଆଡ଼େ ବି ଇଟା ବ୍ଲାକ୍ କଲର କପଡ଼ା ଏକା ଅଛି। ତାରପରେ ଇଟା ଗୋଟେ ଦେଖୁନ୍, ଇଟା ଆଉ ଟିକେ, ଇଟା ଛୋଟ ମାନଙ୍କରଟା ଯେନ୍ଟା, ଟିକେ କମ୍ ଛୋଟ ସାଇଜ ଇଟା। 36 ସାଇଜ ଅଛି, 36 ସାଇଜ ଅଛି। ଇଟା ହେନ୍ତା କମନ ଡିଜାଇନ ଅଛି, ଯେନ୍ଟା ମୁଇଁ ଦେଖିଥିନି ଆଗରୁ, ତ ସେଟା ବଡ଼ ବଡ଼ ସାଇଜର ଥିଲା। ଇଟା ଛୋଟ ସାଇଜ ମାନେ, ଯେନ୍ ମାନେ କମ୍ ଛୋଟ ହାଇଟର ଲୋକ୍ ମାନକେ ହେବା କି ଆମର ଛୋଟ ଲୋକକେ ହେଇଯିବା। ଇଟା ଗୋଟେ ଦେଖୁନ୍, ମୁଇଁ ଯେନ୍ ରେଡ୍ କଲର ଦେଖିଥିନି, ତାର ଇଟା ଅଛି ମେରୁନ୍ କଲରରେ ଟେରାକୋଟା ଡିଜାଇନ। ଇଟା ଦେଖୁନ୍ ମେରୁନ୍, ଯେନ୍ଟା ରେଡ୍ ଦେଖିଥିନି ମେରୁନ୍, ଇଟା ପଛ ଆଡ଼େ ବି ହେନ୍ତା ମେରୁନ୍ କଲର କପଡ଼ା ହେବା, ଏଟା ଆଗାଡ଼େ ବି ହେନ୍ତା ମେରୁନ୍ କଲର କପଡ଼ା ଟେରାକୋଟା। ଦେଖୁନ୍, ଇଟା ଗୋଟେ ତାର ବ୍ଲାକ୍‌ରେ ଦେଖେଇ ଦଉଛେ, ତାର ଇଟା କଫି ହେ, ବ୍ଲାକ୍ ନାଇଁ, ସରି, କଫି କଲରରେ ଅଛି। ଦେଖୁନ୍, କଫି କଲର ଆଉ ଟିକେ ଗର୍ଜିୟସ୍ ଦିଶୁଛେ। ଦେଖୁନ୍, ଏଇଟା କଫି କଲର, ଗୋଲ୍ଡେନ ସିଲଭର ତାର ଏଇଟା ପଡ଼ିଛେ, ପଛ ଆଡ଼େ ବି ହେନ୍ତା କଫି କଲର ଅଛେ। ଦେଖୁନ୍। ତାରପରେ ଇଟା ଗୁଟେ ଦେଖୁନ୍, ଆମର ହେନ୍ତା କଫି ଦେଖେଇଥିନି, ଇଟା ଗୁଟେ ଅଛେ ବ୍ଲାକ୍ କଲରରେ। ଇଟା ଗୁଟେ ବ୍ଲାକ୍ କଲରରେ ଅଛେ, ପଛ ଆଡ଼େ ପ୍ଲେନ୍ ଅଛେ, ଆଗାଡ଼େ ହେନ୍ତା ଇ ଡିଜାଇନ ଅଛେ, ଆଉ ହାତଟା ବି ବ୍ଲାକ୍ କଲର ସେମ୍ ହେନ୍ତା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ନୂଆ ନୂଆ ପାନପତ୍ରୀ ଡିଜାଇନ ଅଛେ, ଗୋଲ୍ଡେନ କଲର, ପୁରା ନୂଆ କଲର ଆଜ୍ଞା, ପୁରା ସ୍ପେସିଆଲ କଲର ଇଟା। ଗୋଲ୍ଡେନ ଆଉ ବ୍ଲାକ୍ କଲର କମ୍ବିନେସନ ଅଛେ। ପଛ ଆଡ଼େ ଏନ୍ତା ଗୋଲ୍ଡେନ କଲର କପଡ଼ା ଅଛେ, ଆଉ ହାତଟା ବି ଗୋଲ୍ଡେନ କଲର। ତାରପରେ ସପ୍ଟା ଡିଜାଇନ ଗୋଟେ ମେରୁନ କଲର, ଇଟା ଦେଖୁନ୍, ମେରୁନ ୟେଲୋ କମ୍ବିନେସନ ଅଛେ। ଆଉ ପଛ ଆଡ଼େ ମେରୁନ କଲର ପ୍ଲେନ୍, ଆଉ ହାତଟା ବି ମେରୁନ କଲର ପ୍ଲେନ୍ ହେବା। ଦେଖୁନ୍, ବ୍ଲାକ୍ କଲରରେ ଗ୍ରୀନ କଲର ମଝିରେ ସପ୍ଟା ପଡ଼ିଛେ, ଆଉ ଇନ ସାଇଡରେ ଫେର୍ ତାର ଗୁଟେ ଅଲଗା ପ୍ୟାଟର୍ନ ଅଛେ, ଦେଖୁନ୍ ଇଟା। ଆଉ ହାତଟା ବି ହେନ୍ତା ବ୍ଲାକ୍ କଲର ପ୍ଲେନ୍ ହେବା। ତାରପରେ ଇନ ଇଟା ଦେଖମା, ଇଟା ବ୍ଲୁ କଲରର, ବ୍ଲୁ କଲର ଦେଖୁନ୍, ବ୍ଲୁ କଲର ସପ୍ଟା ପଡ଼ିଛେ। ସାଇଡରେ ଇଟା, ସାଇଡରେ ଅଲଗା କପଡ଼ା ଅଛେ, ବ୍ଲୁ କଲରର ଅଲଗା ପ୍ୟାଟର୍ନ ପଡ଼ିଛେ। ଦେଖୁନ୍, ଇଟା ଗୁଟେ ବ୍ଲୁ କଲର ଅଲଗା ପ୍ୟାଟର୍ନ ପଡ଼ିଛେ, ଆଉ ପଛ ଆଡ଼େ ପୁରା ପ୍ଲେନ୍ ହେନ୍ତା ବ୍ଲୁ କଲର, ଆଉ ହାତଟା ବି ପୁରା ପ୍ଲେନ୍ ହେବା। ଆଜିର୍ ଲାଗି ଏତ୍କି ଦେଖିଥୁନ୍, ଆଉ ଯେନ୍ଟା ଆପଣକେ ଭଲ୍ ଲାଗ୍ବା, ଯେନ୍ଟା ଅର୍ଡର କରବାର୍ ଲାଗି ଚାହେଁବେ, ସେଟା ସ୍କ୍ରିନଶଟ ଆମର କରି କରି ଆମର ହ୍ୱାଟ୍ସଆପରେ ମେସେଜ କରବେ, ଆମେ ସେଟା ଅର୍ଡର ପଠେଇଦେମା। ଆଉ ନେକ୍ସଟ କେନ୍ ଉପରେ ଭିଡ଼ିଓ ବନାମୁ, ସେଟା ବି ଆମକେ କମେଣ୍ଟ କରିକି ଟିକେ ବତାବେ। ଆଉ ଭିଡ଼ିଓକେ ଟିକେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ କରିଦେବେ। ନମସ୍କାର।